ଆଜି ଆମେ ଇଟା କେନିକେ ବାହାରିଛୁଁ, ଭିଡିଓ ଦେଖଲେ ଜାନି ପାରବେ। ସବକେ ମୋର ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣ ମାନେ? ଆଶା କରୁଛେଁ ନିହାତି ଭାବେ ଭଲ୍ ଏକା ଥିବେ। ମୁଇଁ ବି ମସ୍ତ ଅଛେଁ। ଆଜି ଆମେ ଯିବାର ଥିସି, ଆମର ଗାଁ ନେ ଗୁଟେ କମିଟି ଅଛେ, ସେନିକେ ପୂଜା କରି। ତ ସେଥିର୍ କାଜି ବୋଲି ଆମ୍ମା ଇଟା ଲିଆ ଭାଜି ଦେଇଥିଲା, ଫୁଲା ଲିଆ, ସେଟାକେ କେଲେଇ କୁଲା କରି ପାଗା ପୁଗି କରି ରେଡି କରି ନେନୁ। ଆର୍ ମୁଇଁ ବି ଟିକେ ସଜବାଜ ହେଇଗନି। ଆର୍ ରଙ୍ଗ ବେରଙ୍ଗୀ ଫୁଲ୍ ଧରି କରି ଆମେ ଇଟା ବାହାରି ଯାଏସୁଁ ସେନିକେ ପୂଜା କରି। ମୋର୍ ଛୁଆମାନେ ବି ମତେ ଡାକବାକେ ଆସିଥିସନ୍ ନା। ତ ଆମର୍ ଗାଁ ଭିତରେ ଇଟା ଅଛେ, ଆର୍ ଇଟା ହେଲା ଦୁର୍ଗା ମଣ୍ଡପ, ଯେନେ କି ଆମେ ଭାଇଜିନ୍ତା କରସୁଁ। ତାପରେ ଆମେ ଇଟା ସେ କମ୍ୟୁନିଟି ହଲ୍ ପାଖକେ ଯାଏସୁଁ, ଆରୁ ସେନେ ସବୁ କିଛି ଏନ୍ତା ସଜା ସଜା କରା ହେଇଥିସି ନା, ଆଉ ଆମେ ସେ ବବଲୁର୍ ସାଙ୍ଗେ ଇଟା ପାଏନ୍ ଆନି ଯାଏସୁଁ ଗଡୁ ନା, ଆରୁ ଆମେ ରଖିଦେସୁଁ ସେ ମନ୍ଦିର୍ ଭିତରେ। ଆଉ ଆମେ ଇଟା ବସିଥିସୁଁ, ଗୋସେଇଁ ଆଜ୍ଞା ନାଇଁ ଆସିଥନ୍ ସେଥିର୍ କାଜି ବୋଲି। ଆର୍ କିଛି ନଟଖଟ୍ଟୁ ଛୁଆମାନେ ମୋର୍ ସାଙ୍ଗେ ଭେଟ୍ ପଡିଥିସନ୍, ତାକର୍ ସାଙ୍ଗେ ଟିକେ ଆମେ ଟାଇମ୍ ସ୍ପେଣ୍ଡ କରସୁଁ। ଛୁଆମାନଙ୍କର କଥା ତ ଆପଣମାନେ ଜାନି ଏକା ଥିବେ, ସେମାନେ ଯେନେ ବି ଥୁତ୍ ଶରାରତ ଷ୍ଟାର୍ଟ ହେଇଯାଏସି। ଆର୍ ଇଟା ଜଣେ ଯେନ୍ଟା କି ଆମ ସ୍କୁଲର ଛାତ୍ର ଜଣେ କୌରବ, ଆଉ ତାର୍ ସାଙ୍ଗେ ବି ମୁଇଁ ଟିକେ କଥା ହେଇଯାଏସି। ଆଉ ସେ ବି ବହୁତ ଭଲ୍ ହେ, ଶାନ୍ତଶିଷ୍ଟ ପିଲା। ଦେଖି ପାରୁଥିବେ ଭିଡିଓ ନେ। ଆର୍ ତାର୍ ପଛ୍ ଆଡେ ଯେନ୍ଟା ବସିଛେ ସେଟା ହେଲା ପକ୍କା ଖିଲାଡି ରେ ବାବୁ। ତାରପରେ ଆସି ଯାଏସନ୍ ଗୁସେଇଁ ଆଜ୍ଞା, ଆରୁ ଆମେ ପୂଜା ପାଠ କରିଦେସୁଁ। ପୂଜା ପାଠ କରି ସାରଲା ପରେ ଆମର୍ ଯେନ୍ଟା କି ଅଖଣ୍ଡ ଦୀପ ଲଗାଯାଏସି, ଆଉ ଅଖଣ୍ଡ ଦୀପ ଲଗେଇ ସାରଲା ପରେ ସମସ୍ତେ ଆମେ ଆଳତି ବି ନେସୁଁ, ଆର୍ ଆଳତି ନେଇ ସାରଲା ପରେ ଆମେ ପ୍ରସାଦ ଧରିକିରି ପଲେଇ ଆଏସୁଁ ଆମର୍ ଘର୍। ଆରୁ ଆମର୍ ଗାଁରେ ନା ଯେନ୍ ଦିନ ପୂର୍ଣ୍ଣିମା ଥିସି, ସେଦିନ ସବୁ ଗାଁର ଲୋକକେ ନେଇକିରି କମିଟି ପିଲାମାନେ ସମସ୍ତେ ଇଟା ଅନ୍ନ ଭୋଗ ଦେସନ୍। ଆଉ ଆମେ ବି ସେନିକେ ଅନ୍ନ ଭୋଗ ଖାଇ ଯାଇଥିନୁ। ଆମ୍ମା, ମୁଇଁ, ଆମର୍ ଗାଁର ସମସ୍ତେ ଇଟା ଆମେ ବାହାରିକିରି ଯାଇଥିନୁ। ଆଉ ଗୁଟେ ତୁହା ଇଟା ବସିକିରି ଖାଉଥିଲେ, ତାପରେ ଆମେ ଟିକେ ଅପେକ୍ଷା କନୁ, ତାପରେ ଆର୍ ବି ଖୁବ୍ ଟେ ଲୋକ୍ ଥିଲେ, ଆମେ ବସିକିରି ଅନ୍ନ ଭୋଗ ବି କରିନେନୁ। ସେତ୍କି ବେଳେ ପୂଜା ହୋମଟା ସରିଥିଲା ନା, ଆର୍ ଯେତେ ବି ପୂଜାର କର୍ମକର୍ତ୍ତା ମାନେ ଥିଲେ, ବିସର୍ଜନ କାଜେ ସେମାନେ ଗଲେ, ଆଉ ଆମେ ଭୋଗ ଖାଇକିରି ପଲେଇ ଆଇନୁ ଘର୍। ଭିଡିଓଟା ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ଫଲୋ କରିନେବେ। ଦେଖା ହେମା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।